ଯେନ୍ ଭାଇମାନେ ମଦ୍ ପିଉଛ, ନାଇଁ ପିଅ ରେ ଭାଇ ମଦ୍। ହସଲା ସଂସାର ତୁମର ଭାଙ୍ଗି ଯିବା ଦିନେ, ଇଟା ତ ଆଏ ଗୁଟେ ସତ୍। ଖରାପ୍ ହେଇଯିବା ଦିନେ ନା ଦିନେ ତୁମର ହାର୍ଟ, କିଡନୀ, ଲିଭର। ଯେତେ ଯାହା କଲେ ବଞ୍ଚେଇ ନା ପାରେ ହସ୍ପିଟାଲର ଡକ୍ଟର। ସେଦିନ ତ ଭାବୁଥିବୁ ତୁଇ, ଆଏଜ୍ ଯଦି ମଦ୍ ନାଇଁ ପିଇଥିତି, କେଡ଼େ ସୁନ୍ଦର ଜୀବନଟାକେ ମୋର୍ ଆଏଜ୍ ତ ଜିଉଁଥିତି। ବଡ଼୍ ଲୁକର୍ କଥା କାଣା କହେବୁ ରେ ଭାଇ, ଆଏଜକାଲି ତ ପିଉଛନ୍ ଛୋଟ୍ ଛୋଟ୍ ଛୁଆ, ହୁଲକା ହୁଲକା କରି ଛାଡ଼ି ନେଉଥିସନ୍ ବିଡ଼ି ସିଗାରେଟ୍‌ର ଧୂଆଁ। ମଦ୍ ପିଇକରି ଆଏଜ୍ ତକ୍ ଭାଇ କେହି ଉନ୍ନତି ନାଇଁ କରି, ବାପ୍ ଥାଉ ଥାଉ ପୋ ତ ଯାଉଛେ ମରି। ତୁଇ ସିନା ଭାଇ ମଦ୍ ପିଇକରି ଇ ଦୁନିଆନୁ ଯିବୁ ତରି, କେନ୍ତା ଗୁଲଗୁଲା ହେବେ ତୋର୍ କୁଟୁମ୍ ଯେ ଥରେ ଭାବିଛୁ କାଁ ମୁଡ଼କେ ଖଟେଇ କରି? ଯେନ୍ ଘରେ ଭାଇ ମଦ୍ ପିଇକରି ହେଉଛେ ମାଡ଼ ଗାଲି, ସେ ଘରେ ତ, ସେ ଘରର୍ ଘରନୀ ଆଁଖିରୁ ତ ଭାଇ ଲହ ପଡୁଥିସି ଝରି। କେତେ ଦୁଃଖ୍ ଦରଦ୍ କେ ସେମାନେ ରଖିଥିସି ଦବେଇ, ତୁଇ କାଣା ଜାନବୁ ରେ ଭାଇ, ତୁଇ ତ ସବୁବେଲେ ମଦେ ହେଇଛୁ ବାଇ।